ଜୟ ମା ସମଲେଇ। ଆଜି ମୁଇଁ ସମ୍ବଲପୁରୀ ଭାଷାରେ କହେମି, କହି ଜାନୁଛେଁ କି ନାଇଁ ଯାଏ କମେଣ୍ଟ କରି କରି ଜନାବେ। ଆଜି ସକାଲ ପୁଆଟା ନାସ୍ତାନୁ ଆରମ୍ଭ ହେଲା। ଆଜି ମୁଇଁ ବନେଇଥିଲି ଇଟଲି, ଚନା ଝୋଲ୍ ଆଉ ବରା। ଘରର୍ ଲୋକ୍ ସବୁ ଖାଇକରି କହେଲେ କି ବହୁତ ବଢ଼ିଆ ଲାଗଲା। କେନ୍ତା ହେଲେ ନାଇଁ କହେତେ, ମୁଇଁ ବନେଇଛେଁ ନା। ସମସ୍ତଙ୍କୁ ନାସ୍ତା ଦେଇ ଦୁଆ କରି ଯେନ୍ ଟିକେ ରଚେ ବସ୍ଲା, ସେଟା ମୁଇଁ ବି ପୁଛି ପୁଛା କରି ଖାଇଦେଲି। ଖାଇ ଖୁଆ ସାରି ଦୁଇପହର୍ ରନ୍ଧାବଢ଼ା ଥି ଲାଗିଗଲି। ରନ୍ଧାବଢ଼ା ତ ସରିଗଲା, ମୋର୍ ସାନ୍ ଝିକେ ଖୁଆଇଦେଲି। ଖରା ତ ଯେନ୍ତା ହଉଛେ ଯେ ଗରମ୍ ଭାତ ଖାଇବାକେ ମନ୍ ନାଇଁ ଲାଗବାର୍। ମୁଇଁ ପଖାଲ୍ ଭାତ୍ ଟିକେ କରିଥିଲି, ତାର୍ ସାଙ୍ଗେ ପୁଟଲ୍ ଭଜା ଆର୍ କାକେର୍ ଗୁଟେ କାଟି କୁଟା କରି ନୁନ୍ ମିର୍ଚା ସାନି ସୁନା କରି ଦହି ଟିକେ ପକେଇ ଦେଲି। ଆଉ ଆମର୍ ଡବାନୁ ମିକ୍ସଚର୍ ଥିଲା, ସେଟା ସେ ଛୁଆ କହେଲା ଖାଇମି କହେଲା। ଖାଇ ଖୁଆ କରି ସଭେ ଶୋଇ ପଡ଼ଲୁ। ବେଲ୍ ବୁଡ଼ା ଆଡ଼େ ବଜାର୍ ଆଡ଼େ ଯାଇଥିଲୁ। ଏ ବୁଆ, ସେନୁ ଯେନ୍ ପ୍ରକାର୍ ମିଠା ମାନେ ରଖା ହେଇଥିଲା ଯେ ଦେଖିକରି ଲାଲ୍ ଠିପି ପଡ଼ଲା। ଆମେ ତ ମିଠା ନାଇଁ ଖାଇବାର୍, ହେଥିର୍ଲାଗି ଦୋସା ବରା ଧରିକରି ଘରକେ ଆଇଲୁ। ଭିଡ଼ିଓଟି କେନ୍ତି ଲାଗଲା, କମେଣ୍ଟ କରି ନିଶ୍ଚୟ ଜଣାଇବେ। ରହିଲୁ, ଜୟ ମା ସମଲେଇ।